ମାନେ ଉପସ୍ଥିତ ହେବାର ଲାଗି ଆମେ ଆପଣଙ୍କ ଠାନେ କୁରୁତ କୁରୁତ ମୁଇଁ କମିଟି ଭାଇ ଅନୁରୋଧ କରମି ଯେ ତାଙ୍କୁ ଫୁଲ ପାଖୁଡ଼ା ଦେଇକରି ସମ୍ମାନିତ କରବେ ଇମରାନ ନାୟକ। ଆଉ ମୁଇଁ କମିଟି ତରଫରୁ ଅନୁରୋଧ କରମି ଯେ ଦାଦାକେ ଦୁଇ ପଦ କହେବାର ଲାଗି। ଆମର ଇମରାନ ନାୟକ ସାହେବ ଅଛନ୍, ଆମେ ମେନ୍ ମେନ୍ ତ କହି ନାଇଁ ପାରୁ, ହେଲେ ଆଜ୍ଞା ଆମେ ମୁହଁନୁ ନାଇଁ ବାହାରେ, କକା ଆମର ପଣା ଦାଦା, ପଣା କକାକେ ସମ୍ମାନିତ କରିକରି ଆଜି ଇମରାନ ଦାକେ କହେମି, ମାଇକ୍ ଦେଇକରି ଯେ ଦୁଇ ପଦ କହେବେ। ଆଜ୍ଞାମାନକୁ ସବୁ ଜୁହାର। ଆଜି ଲକ୍ଷ୍ମୀ ପୂଜା କମିଟି ଆମର 10 ମାଇଲ ଛକର ଯେନ୍ ଏତେ ସମ୍ମାନ ଦେବାର ଲାଗି ଆଜ୍ଞାମାନକୁ ମୋର ବହୁତ ବହୁତ ଧନ୍ୟବାଦ। ଯହ କିଛି ନାଇଁ, ଖାଲି ଗୁଟେ କଥା ଅଛେ। ଆଜି କାଲି ରାତିରେ ଇନୁ 10 ମାଇଲରେ ଯେନ୍ ବି ଗୁଟେ ଘଟଣାଟେ ଘଟଲା, ସେଥିର୍ ଲାଗି ବୋଲିକରି ଟିକେ ଆଜ୍ ମାହୋଲ ଇନୁ ଟିକେ ବହୁତ ଥଣ୍ଡା ପଡ଼ିଯାଇଛେ। କିନ୍ତୁ ମୋର୍ ସବକୁ ଗୁଟେ ଅନୁରୋଧ ଅଛେ, ଏତେ ବଢ଼ିଆ ପ୍ରୋଗ୍ରାମ ଅର୍ଗାନାଇଜ କରିଛନ୍ ଆମର କମିଟି ବାଲେ ସବୁ ମିଶିକରି, ସବୁ ଭଲ୍ କରି ଏନ୍ଜୟ କରୁନ୍, ତାକି ଯେନ୍ଟା ତ ଘଟଣା ଘଟିଛେ, କିନ୍ତୁ ଆମର ପ୍ରୋଗ୍ରାମଟା ସକ୍ସେସ ହଉ। ସବୁ ମୋର୍ ବିରୋଧ ହେ, ଅନୁରୋଧ ହେ କି ସବ୍ ମିଶିକରି ପ୍ରୋଗ୍ରାମକେ ସକ୍ସେସ କରୁନ୍। ଆର୍ ଗୁଟେ ଆମର କମିଟିର ଗୁଟେ ଦେଖିଲି, ବହୁତ ଶାନ୍ତି ଶୃଙ୍ଖଳାରେ ବଢ଼ିଆ ପ୍ରୋଗ୍ରାମ ଅର୍ଗାନାଇଜ କରିଛନ୍, ବଢ଼ିଆ ସବୁ ମିଶିକରି ସକ୍ସେସ କରୁନ୍ ଟିକେ। Thank you. ମୁଇଁ ମହତପଡ଼ାକେ ଅନୁରୋଧ କରମି, ଦୁଇ ପଦ କହେବେ। କକା, ଦେଖ ଟିକେ ଲେଗ। ଇ ଜାଗାରେ ଉପସ୍ଥିତ ମୋର୍ ନବଯୁବକ ଭାଇ ବହେନ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ, ମୋର୍ ସାଙ୍ଗ ସାଥୀ, ମୋର୍ ପୁଅ ପୁତ୍ରା, ଆପଣମାନଙ୍କଠୁ ମୁଇଁ ଆଭାରୀ ଆଜ୍ଞା ଯେ ନବଯୁବା ପିଲାମାନଙ୍କୁ ଏଥର ଗୁଟେ ଦାୟିତ୍ୱ ଦିଆହେଇଛେ ଯେ ଲକ୍ଷ୍ମୀ ପୂଜାକେ କେନ୍ତା କରି ଆମେ କମିଟିକେ ଗୁଟେ ସକ୍ସେସ କରାମା, ଆର୍ ଯାତ୍ରାଟା ସବୁନୁ ଗୁଟେ ଆନନ୍ଦଦାୟୀ କେନ୍ତା କରି ହେବା। ଆପଣମାନେ ନାଇଁ ଜାନି ବୋଧହୁଏ ଆଜ୍ଞା କହି ନାଇଁ ପାରଲେ, ମୁଇଁ ସେ କଥାକେ କହୁଛେ ଯେ ଇମରାନ ବାବୁକେ ଷ୍ଟେଜକେ ଚଢ଼େଇକରି ସମ୍ବର୍ଦ୍ଧନାଟେ ଆମେ ଦେଇନେଲା, କିନ୍ତୁ କଥା ଇଟା ଉଠୁଛେ, ସେ କେତେ କଷ୍ଟରେ ଆସିଛନ୍ ଆମର୍ ନିକେ, ଆମକୁ ଗୁଟେ ସମୟ ଦେଇକରି ଆଇଛନ୍। ଆମର ନବଯୁବା ପ୍ରତିଭାଟେ, ମା ସରସ୍ୱତୀ ବୀଣାପାଣିଙ୍କର ଅଶେଷ କରୁଣା ବର୍ଷୁ, ତାକର ଉପରେ ମା ବୀଣାପାଣି ଆଶୀର୍ବାଦ କରୁନ୍, କାଲକେ ତାକର ଉଜ୍ଜ୍ୱଳ ଭବିଷ୍ୟତ କାମନା କରୁଛୁ ଆମେ। ଆର୍ ଆପଣ ଜୋରଦାର ତାଳି ଦିଅ ଇମରାନ ଦାଦା ଲାଗି। ଆପଣମାନଙ୍କର ଭରସା ଆର୍ ବିଶ୍ୱାସ ଦେଇକରି ଆମର ରକି ଭାଇ, ଦୀପେନ ବାବୁ, ଆମର ଟୋଟାଲ ଲକ୍ଷ୍ମୀ ପୂଜା କମିଟି, ଆମର ଭଞ୍ଜା ଜଣେ ଅଛନ୍, ସମସ୍ତଙ୍କୁ କୃତଜ୍ଞତା ଜ୍ଞାପନ କରୁଛେ ହାତ ଯୋଡ଼ି କରି ମୁଇଁ। ଆର୍ ବେଶୀ କରି ମୋର୍ ପୁଅଟେ ଇନୁ ଠିଆ ହେଇଛେ, ଗର୍ବନାର ମିଲନ, ଯେନ୍ଟା କି ସବୁବେଲେ ବାପ କକାର ସମ୍ମାନ ଦେଇକରି ଆଗକେ ବଢୁଛେ। ମୁଇଁ ତ ସବୁ ଜାଗାରେ କହିକରି ଏଇଛେ ଆଜ୍ଞା, ପ୍ରତ୍ୟେକ ପରିବାରର ପୁଅ ପୁତ୍ରା ଭାଇ ଦେଇ ବୋଲିକରି ଆମକୁ ବିଚାର କରବେ। ଇମରାନ କୌଣସି ନେତା ନୁହେସେ, ଇମରାନ କେନ୍ସି ପାର୍ଟିର ଗୁଟେ ଲୋକ ନୁହେସେ। ଆମେ ସାମିଲ କରିଥିଲୁ ଇମରାନକେ। ଆଜ୍ କମିଟି ଭିତରେ କହୁଛେ ଯେ ଆମର କମିଟିର ଗୁଟେ ସଦସ୍ୟ ହେଇକରି ରହିବ ତମେ। ଆର୍ ସେ ସଦସ୍ୟତା ନେଇକରି ଆଜ୍ ଯେନ୍ ଚଢ଼ିଛନ୍ ଷ୍ଟେଜକେ, ତାକର ଭିତରେ ଏତେ ଦୁଃଖକେ ନେଇକରି ଆମର ସମସ୍ତଙ୍କର ସାମ୍ନାରେ ଯେନ୍ ଠିଆ ହେଇଛନ୍, ଆମେ ଆଭାର ବ୍ୟକ୍ତ କରୁଛୁ। ମା ସରସ୍ୱତୀ, 33 କୋଟି ଦେବାଦେବୀଙ୍କର ଆଶୀର୍ବାଦ ରହୁ। ଯେନ୍ କାମ ଲାଗି ହସ୍ପିଟାଲାଇଜ ହେଇଥିଲେ, ଅତି ଜଲଦି ଭଲ୍ ହେଇଯାଉନ୍। ସମସ୍ତଙ୍କର ଆଶୀର୍ବାଦ ରହୁ, ଆପଣମାନଙ୍କର ସମସ୍ତଙ୍କର ଦୁଆ ରହୁ। ବିଶେଷ କିଛି କହେବାର ନାଇନ, ପ୍ରୋଗ୍ରାମ କେନ୍ତା କରି ଚାଲୁ ରହେବା ଯେ ମୁଇଁ ଗୁଟେ ଜିନିଷ ତାପରେ କହିକରି ରଖମି ଆଜ୍ଞା। ପୁଣି ଥରେ ରିପିଟ କରୁଛେଁ, ଇମରାନ କୌଣସି ରାଜନୈତିକ ବ୍ୟକ୍ତି ହିସାବେ ଆମେ ଏ ଜାଗାକେ ନାଇଁ ଡାକି, ଆମର ଲକ୍ଷ୍ମୀ ପୂଜା କମିଟିର ଗୁଟେ ସଦସ୍ୟ ହିସାବେ, ପରିବାର ହିସାବେ ଡାକିଛୁ। ଇ ଜାଗାରେ ପୂଜା ପାଠରେ ରାଜନୈତିକକରଣଟା ଭଲ୍ ନାଇଁସେ। ପ୍ରତ୍ୟେକ ପୂଜା ପାଠ ତ ଏମଏଲଏ, ଏମପି ମାନଙ୍କୁ ଡାକୁଛନ୍, କିନ୍ତୁ ଆମେ ରାଜନୈତିକ ହିସାବେ ନାଇଁ ଡାକି, 10 ମାଇଲ ଛକର ଲକ୍ଷ୍ମୀ ପୂଜା କମିଟିର ଗୁଟେ ମେମ୍ବର ହିସାବେ ଡାକିଛୁ। ଆର୍ ତାକର ହେତ୍କି ଅସୁବିଧା ସୁବିଧା ଭିତରେ ସେ ଯେହେତୁ ଆଇଛନ୍, ମୁଇଁ ପୁଣି ଥରେ ଧନ୍ୟବାଦ ଅର୍ପଣ କରୁଛେଁ ଇମରାନ ବାବୁକେ। ମିଲନ ବାବୁ ଦୁଇ ପଦ କହେବେ। ଅଶେଷ ଅଶେଷ ଧନ୍ୟବାଦ ଆଜ୍ଞା। ପାରିବାରିକ ସବୁବେଳେ ସୁବିଧା ଅସୁବିଧା ଲାଗି ରହିଥିସି। ଇମରାନ ଦାଦାର ଯେନ୍ ଅସୁବିଧା ଅଛେ, ସମସ୍ତଙ୍କର ସମ୍ମୁଖରେ ତ କହି ନାଇଁ ବନେ, ଦୁଃଖ ସୁଖର ସଂସାର ଆଜ୍ଞା। ଆଉ ଯେନ୍ ଅସୁବିଧାରେ ଅଛନ୍, ଆଉ ଫିର୍ ଭି ଯେନ୍ ତାକର ସମୟ ବାହାର କରିକରି ଆମର ଇ ମଚାନୁ ଠିଆ ହେଇଛନ୍, ଆମେ ତାକର ଠାନେ କୃତକୃତ ହଉଁ। ଆଉ ମୁଇଁ ବହୁତ ଧନ୍ୟବାଦ ଦେମି କମିଟି ତରଫନୁ ହଉ, 10 ମାଇଲ ଛକ ତରଫନୁ ହଉ, କି ଆମର ଯେନ୍ ଯୁବପିଢ଼ି ଅଛନ୍ ତାକର ତରଫନୁ ହଉ, ମୁଇଁ ଦାଦାକେ କହି ତ ନାଇଁ ହୁଏ, ମୁହେଁ ବର୍ଣ୍ଣନା କରି ନାଇଁ ହୁଏ ଯେନ୍ କଥା ହେଇଛେ ଆପଣମାନକୁ, ଫିର୍ ଭି କୃତକୃତ ଆମେ ଏତକା ଏତ୍କି ବେଲକେ ଆମର ସାମନେ ଆମର ଗହଣରେ ପାଇକରି ଆମର ଯେନ୍ ଯୁବପିଢ଼ିକେ ଉତ୍ସାହିତ କରିଛନ୍, ଇଥିର୍ ଲାଗି ଦାଦାକେ ଅଶେଷ ଅଶେଷ ଧନ୍ୟବାଦ ହେ।